ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଠ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ତ ଇଟା ଭିଡିଓ ଆରମ୍ଭ କଲିନ। ଆପଣଙ୍କୁ ଯଦି ଭିଡିଓ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍ ଫେର୍ ଆଜି ଇଟା ନଡ଼ିଆ କୁରାରୁ ଆରମ୍ଭ କର୍ମା ଭିଡିଓଟା। ଆଉ ଆଜି ମୁଇଁ ନିକେ ଆପଣମାନଙ୍କୁ ଦୁଇଟା ରେସିପି ଦେଇଛେଁ, ତ ଦେଖିବେ। ଆଉ ସେଟା କେନ୍ତା ଲାଗଲା ଯେ ବି କମେଣ୍ଟ କରିକିରି କହେବେ। ତ ଇଟା ନଡ଼ିଆ ଲୋପା କୁରୁଛେ, ଇଟା ମଙ୍ଗଳବାର, ତାପରେ ସେ ସୋମବାର ଦିନର ସବୁ ନଡ଼ିଆ ମାନେ ଥିଲା ଯେ ଇଟା ଲଡୁ ବନେଇଦେମୁ, ଯେନ୍ଟା କି ଆମର ଯେନ୍ ସୁଜି ଦେଇକରି ନିକେ ନଡ଼ିଆ ଲଡୁ, ହେଟା ସୁଜି ଲଡୁ ତାମାନେ ବଲୁନ୍, ସେଟା ଦେଇକରି ବନାମୁ। ହେଥିରେ ଗୁରସ୍ ଦେଇ ଦେଇଥିଲୁ ତାମାନେ ଆଗ, ଆଉ ତାପରେ ସର୍ ଟିକେ ଦେଇଛୁଁ, ତାପରେ ଏଟା ଅମୁଲ ପାକେଟେ ବି ଦେଇ ଦେଇଛୁଁ। ଆଉ ଯେ ସବୁକେ ଏଇଟା ପୁରା ଲୁଥଲୁଥା କରି ତାମାନେ ଯେନ୍ ଟାନ୍ ହେବାର୍ ତକ୍ ନିକେ ଭାଜମା ଏଇଟା ପୁରା, ସେଥିରେ ଆଉଟି ଦେମା ବୋଇଲେ ନି। ଏଇଥିରେ ତାପରେ ଚିନି ଦେମା ଲାଗବାର୍ ଏତେ। ତ ଏଥିରେ ବେଶୀ ଚିନି ମିଠା ନାଇଁ। ତ ଏଇଟା ହଷ୍ଟେଲକେ ନେଇକରି ଯିବା ଲଡୁ, ତାର୍ ଛୁଆମାନେ, ତାର୍ ସାଙ୍ଗମାନେ ବହୁତ ସଉକି କରସନ୍ ବୋଇଲେ ନି, ସେଟା ବନଉଛେ ନିଜେ, ବତେଇ ଦଉଛେ ମୁଇଁ ଯେ। ଆଉ ଯେ ସେ ବି ଦେଖିକରି ଏବେ ଟିକେ ଟିକେ ଜାନଲାନ ବି, ଏଇଟା ମାନେ କରି ଲାଗ୍ସି ବି ଘରେ ଥିଲେ। ତ ଏଇଟା ଲଡୁ ବନାବାର୍ ଲାଗି ହେତେ ଚିନି ଦେଇଦେଲୁ। ଚିନି ନିକେ ବେଶୀ ମିଠା, ତାମାନେ ଅତିଶୟ ମିଠା ନାଇଁ କରି କମ୍ ମିଠା କରାହେଇଛେ। ଆଉ ଏଇଟା ପୁରା ଆଇଟି ଦେଲୁ, ଆର୍ ସୁଜିକେ ଆଗ ଭାଜି ଦେଇଥିଲି ଘିରେ। ଆଉ ଯେ ଏଇଟାକେ ଲଡୁ ବାନ୍ଧି ଦଉଛେ ମୁଇଁ। ବୋଇଲେ ସେ ତ ବାନ୍ଧୁଥିଲା ଯେ ନିକେ ଟିକେ ଗୁଲା କରି ତାମାନେ ଟାଇଟ୍ ନି ହଉଥିଲେ, ତାକେ ବତଉଥିଲି, ତୁଇ ଏନ୍ତା କରି ଆଙ୍ଗୁଠିରେ ପୁରା ଟାଇଟ୍ କରବୁ ଆର୍ କରବୁ ଯେ ହେବା ବୋଲିଥିଲି। ବୋଇଲେ ଏଇଟା ଆମର୍ ଲଡୁ ବି ହେଇଗଲାନ ରେଡି, ଯେନ୍ଟା କି ତାର୍ ହଷ୍ଟେଲକେ ନେଇକରି ଯିବା। ଆର୍ ଯେନ୍ ଦିନ ଟିକେ ମିଠା ଖାଇବାର୍ ଇଚ୍ଛା ହେବା ନିକେ, ହେନ ଆର୍ କାଣା ମିଠାଟା ମିଲବା କେଁ, ତ ସେଥିର ଲାଗି ଏନ୍ତାଟା କରିଦେଇଥିସି ବୋଇଲେ ନିକେ, କେନ୍ ଦିନ ମନ୍ ଲାଗଲେ ଗୁଟେ ଅଧେ ଖାଏସି। ଏଇଟା ବହୁତ ଦିନ ବି ରହିଯାଏସି। ତ ମତେ ଆଜି ମୁଇଁ ଆପଣମାନଙ୍କୁ ଗୁଟେ କଥାଟେ କହୁଛେଁ, ତ ମତେ କମେଣ୍ଟ କରିଥିଲେ, ତ ସେଥିର୍ କମେଣ୍ଟ ଉତ୍ତର ନିକେ ଲାଷ୍ଟ ତକ୍ ଭିଡିଓରେ ରହୁନ୍, ତାପରେ ଜାନବେ କାଁ କମେଣ୍ଟ କରିଥିଲେ ଆର୍ କାଣା ପଚରେଇଥିଲେ ଯେ ସେଟା ମୁଇଁ କହେମି। ତ ଏଇଟା ଛାଡ଼ଖାଇ ମାନବେ ଛୁଆମାନେ, ଦୁଇ ଛୁଆ ମାନବେ ଲୋପା ଆର୍ ମୁନି କରି। ବୋଇଲେ ଏଇଟା ଟାଙ୍ଗ ମାନେ କରଛନ୍, ଏଇଟା ଫ୍ରାଏ କରିଦେମି ପରେ। ତ ଆମର୍ ରନ୍ଧାବଢ଼ା ବି ସରିଗଲାନ, ବୋଇଲେ ଏଇଟା ପଛକେ ଏଇଟା ଦୁଆରେ କରମୁ। ଆଉ କରି ଲାଗୁଛେ। ତ ଏଇଟା ଲୋପା ଆମର୍ ବନଉଛେ, ଆଉ ଏଥିରେ ନିକେ ସବୁ ଦେଇ ଦେଇଛୁଁ। ସେ ନିଜେ ଏକା ପହେଲା ଧୁଇ ଦେଲା ଭଲ୍ କରି, ଆଉ ଯେ ତାପରେ ସେଥିରେ ନିକେ ଭିନେଗାର ଟିକେ ଦେଇ ଦେଇଛୁଁ, ଆଉ ଯେ ଲେମ୍ବୁ ଦେଇ ଦେଇଛୁଁ। ତ ଟିକେ ବେଲ୍ ରଖିଦେଲୁଁ ଆର୍ ଯେ ନିକେ ତାପରେ ଫେର୍ ଦହି ଦେଲୁଁ, ଦହି, ତାପରେ ଗରମ ମସଲା, ଅଦା ଲେସୁନ୍ ପେଷ୍ଟ, ତାପରେ କାଶ୍ମୀରୀ ଲାଲ୍ ଦେଇଛୁଁ, ରାଗଟା ବି ଦେଇଛୁଁ, ଆଉ ଯେ ଚିକେନ୍ ମସଲା ଟିକେ ଆରୁ ଗରମ ମସଲା ବି ଟିକେ ଦେଇଛୁଁ, ଆଉ ନୁନ୍ ଟିକେ ଦେଇଛୁଁ, ଆରୁ ଚିନି ଟିକେ ବାଗିନ୍ ଜଷ୍ଟ ଦେଇଛୁଁ। ବୋଇଲେ ନିକେ ତାର୍ ଟେଷ୍ଟି ଆସ୍ବା ପରେ ସେଥିର ଲାଗି। ବୋଇଲେ ସେ ଦେଖିଛେ ଇଥିରୁ ଆର୍ ଯେ ଏଇଟା ବନଉଛେ, ନିଜେ ବନଉଛେ ଏଇଟା। ବୋଇଲେ ଆଗ ଧୁଇ ଧୁଆ ଦେଲା, ଏଇଟା ସବୁ ଦେଇକରି ମ୍ୟାରିନେଟ୍ ଟିକେ କରିଦେମୁ। ଆଉ ନିଆଁ ଜାଲଲୁନ ହେନ ଚୁଲ୍ହିରେ, ଆଉ ଦୁଆରେ କରମୁ ଏଇଟା। ବର୍ଷା ତ ନି ହେବାର୍ ଇହାଦେ, ହେଥିର ଲାଗି। ତେଲ୍ ଗରମ ହେଇଗଲାନ, ଏଇଟା ଲଗାବା। ଆର୍ ଟିକେ ଇଆଡ଼େ ଦେ, ମଝିରେ, ହଁ, ଛାଁଟ୍ କରିଦେ ଟିକେ। ଗୁଟେ ଗୁଟେ କରି କର୍ମା। ନାଇଁ, ନାଇଁ, ଦୁଇଟା ଏକା କରିଦେ। ଟିକେ ଖସରାଲେ ଯେତେ। ତାକୁ ଲଗାସନ୍। ମସଲା ଦେ ଦେ ସବୁ। ଏଟା ଲଗଉଛେ ସେଥିରେ, ଜାନବାର୍ ନି ଟିକେ। ବେଲେ ତେଲଟା କିନି ହେଥିର ଲାଗି। ତ ଏଇଟା ନି ଇହାଦେ ନି ଉଲଟଉଁ, ଏଥିରେ ପୁରା ଭାଜି ହେବା। ଏନ୍ତା କରିଦେ। ମତେ ଡର ଲାଗୁଛି। ସବୁଦିନ ରାନ୍ଧିଲେ କେନ୍ତା କରବୁ ସେ? ଆଗରୁ ହେତେ କରସି ତ, ତାପରେ ହେଟା ଭାବନି ନା। ଦେ ଦେ, ମୁଇଁ ବାଦାମ ଯୁଡ଼େ ଖାଉଥିସି। ତ 11, 11:30, 12 ପାଖାପାଖି ହେଲାନ, ଏଇଟା ମୁଇଁ ବାଦାମ ଯୁଡ଼େ ଆନି ଖାଉଛେ, ଏଇଟା ସେ ବନଉଛେ। ନି ଖା, ନି ଖା। ହଉ, ମସ ମସ ହେଇକରି ତାର୍ ହଉ, ସିଝୁ ଏଥିରେ। ତ ହେଟା ଦୁଇ ବହନୀ ଛାଡ଼ଖାଇ ମାନବେ। ଆଉ ଯେ ଇଟା ଦେଖୁନ୍, ଆମର୍ ବାରିରେ କେତେ ମିର୍ଚା ଫଲିଛେ। ଆର୍ ମୁଇଁ ଆପଣମାନଙ୍କୁ ଇଆଡ଼କେ ନି ବହୁତ ଦିନ ହେଲାନ ନି ଦେଖେଇଥାଇ ଆମର୍ ବାରି ଭିତରଟା, ଯେନ୍ଟା କି ଇଟା ଖରା ମାସେ ମିର୍ଚା ଗଛ ଜଗା ହେଇଥିଲା, ବହୁତଟେ ମିର୍ଚା ଫଲଲା, ଖାଏଲୁ। ଆର୍ ବେଶୀ ଖରା କଲା କି ନି ଶୁଖିଗଲା, ପାଏନ୍ ଦେଲା କି ବି। ଇଟା ଶୀତ ମାସରୁ ହେଲାନ, ଖରା ମାସେ ବୋଲଛେ, ଶୀତ ମାସରୁ। ବୋଲେ ବଡ଼ ବଡ଼ ଗଛ ହେଇଥିଲା, ପୁରା ବର୍ଷ ଯାକର ରହେସି ମିର୍ଚା ଗଛ, ଯଦି ଭଲ୍ ହେଇକରି ରହେବା ବୋଇଲେ। ବୋଲେ ଇଟା ପାଏନ୍ ବର୍ଷା ହେଲା ଦିନୁ ନିକେ ସୁନ୍ଦର ହେଇକରି ପୁରା କଅଁଲି କରି କେତେଟେ ମିର୍ଚା ତୁଲୁନ, ଆର୍ ଇଟା ସବୁ ପାଚି ପାଚି ଯାଇଛେ, ଛିଡ଼େଇ ଦେଲେ ତାର୍ ଡାଲ୍ ବି ପଲେଇ ଆଉଛେ। ତ ଇଟା ନିକେ ବହୁତ ବଢ଼ିଆ ଜିନିଷଟେ ବନାମି, ତ ଆପଣମାନେ ପୁରା ଇଟା ବି ବନେଇ କରି ଖାଏବେ, ରୁଟି ସାଙ୍ଗେ ସବୁ ସାଙ୍ଗେ ବହୁତ ଟେଷ୍ଟି ଲାଗ୍ସି। ତ ଚାଲୁନ୍, ଇଟା ମିର୍ଚା ବି ତୁଲି ନେମା ବାରି ଆଡ଼ରଟା। ଆଉ ଦେଖୁନ୍, ହେ ଲେମ୍ବୁ ଗଛ ଯେନ୍ ଜଗେଇଥିଲି, ଯେନ୍ ଆପଣମାନଙ୍କୁ ଆଗରୁ ଭିଡ଼ିଓ ଦେଇଥିଲି, ଯେନ୍ମାନେ ଦେଖିଥିବେ ତ ଜାନିଥିବେ। ଆଉ ଯେ ଇଟା କୁସେର୍ ଗଛ ଜଗେଇଛୁଁ, ଯେନ୍ଟା କି ପୂଜା ପାଠରେ କାମ୍ ଦେସି। ଧରୁନ୍ କେନ୍ ଭାଇ ଜୁଇଁତିଆ, ପୁଅ ଜୁଇଁତିଆ, ଜନ୍ମାଷ୍ଟମୀରେ ଯେନ୍ ଦୁଲି ବନାସନ୍, ତ ସେଟା ଖୁଜଲା ବେଲକେ ନାଇଁ ମିଲେ। ଆଉ ଯେ ନିକେ ସେଥିର ଲାଗି ହେଟା ଦାଦା ସବୁ ଗଛ ତାମାନେ ଛୋଟ୍ ଛୋଟ୍ଟା ମାନେ ଆନିଥିଲେ କୁସେର୍ର, ଯେନ୍ ଚାରା କରସନ୍ ବୋଇଲେ ନିକେ, ସେଟା ହେଟା ସବୁ ଜଗେଇ ଦେଇଛୁଁ ବୋଇଲେ କେତେଟେ ହେଇଛେ। ଇଟା ଆଗାଡ଼େ ଗୁଟେ ବଡ଼ ହେଇଗଲାନ, ହେଟା ପଛ ଆଡ଼େ ବି ହେଇଛେ ଗଛ କେତେଟେ। ଆଉ ଯେ ଦେଖୁନ୍, ଇଟା ମୁଇଁ ଯେନ୍ ଲେମ୍ବୁ ଗଛ ଜଗେଇଥିଲି ନି, ଏଥିରେ ଲେମ୍ବୁ କେଡ଼େ କେଡ଼େ ହେଇକରି ଫଲିଥିଲା। ଆଉ ସବୁ ତାମାନେ ପାଚି ଗଲାନ, ଇଟା ଗୁଟେ ତଲେ ରହିଛେ କଷି ବାଗିର୍, ତାମାନେ କଷି ହେଇଥିଲା, ଇଟା ପଛେ ପାଚିଛେ। ବୋଇଲେ ଆଜି ଆମରଟା ପୁରା ଘରର୍ ପୁରା ଫ୍ରେଶ୍ ଫ୍ରେଶ୍ଟା ପାଇଗଲୁ ମିର୍ଚା ଆଉ ଯେ ଲେମ୍ବୁ କରି। ତ ଆନଲି ସବୁକେ ଆର୍ ଧୁଇ ଦେମା ପୁରା ସଫା କରି, ଯେହେତୁ ବର୍ଷା ଦିନ କିନି ଧୁଇଲ୍ ଧୁଲା ଛିଟକି କରି ରହେସି। ତାପରେ ଧୁଇ କରି ତାର୍ ଢେଣ୍ଟା ଛିଡ଼େଇ କରି ମୁଇଁ ହେମଦସ୍ତାରେ ସବୁକେ ଦେଇଦେମି ଏଟା। ମୁହଁକେ ଛିଟକିବା ଦେଖିବେ। ଇଟା ଲେସୁନ୍ ଆଉ କଞ୍ଚା ମିର୍ଚା ଗଛଟା ପୁରା ଫ୍ରେଶଟା ତୁଲି ଆନଛୁଁ, ଲେମ୍ବୁ ବି ଆମର୍ ବାରିଟା ଆନଛୁଁ। ଆଉ ଏଟାକେ ନି କୁଟି କରି ପୁରା ଚୁପି ଦେମୁ ସବୁକେ। ଚଟନି ଏଟା ବନାବା, ମିର୍ଚା ଚଟନି। ଆର୍ ବହୁତ ଟେଷ୍ଟି ଇ ଚଟନି ନିକେ, ସାଧାରେ ଖାଇଲେ ବି ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ତ ଏଇଟା ନିକେ ସେ ଚିକେନରେ ଖାଇବେ ଦୁଇ ବହନୀ, ହେଥିର ଲାଗି ଏଇଟା ଚଟନି ବାଟୁଛେ। ଏ ଲାଲଟା ତ ସେ ଧୋବ୍ କି ନାହିଁ? ଲାଲ କି ଜଣା। ଲେମ୍ବୁ। ଫିନାଇଲ୍ ଦେମୁ। ନୁନ୍ ଦେଇଦେମା। ଆଉ ଚିନି ଦେମା। ଚିନି ଟିକେ ଜହ ଦେଇଛେଁ। ତାପରେ ଦେଇଦେମା ଲେମ୍ବୁ ରସ୍। ଖଟା ମିଠା ରାଗର ଚଟପଟା ହେବା ପୁରା। ଇଟା ଦେଇଦେଲେ ପୁରା ମିର୍ଚା ନି ପୁରା ବଢ଼ିଆ ଚଟନି ହେଇଯାଏସି ମିର୍ଚାର ପୁରା। ନୁନ୍ ଆଉ ଚିନି ଦେଇ ଦେଇ କରି ଚୁପି ଦେବେ ବୋଇଲେ। ଦେଖୁନ୍, ଚଟନି ପୁରା ଚଟପଟା ଚଟନି ରେଡି ହେଇଗଲା। ଲାଲ ମିର୍ଚା କଞ୍ଚାଟା, ଲେସୁନ୍ ଆଉ ଚିନି, ନୁନ୍ ଆଉ ଲେମ୍ବୁ। ଆଉ ଟିକେ ଚିନି ଦେଇଦିଅ। ନାଇଁ ରେ, ଚିନି ଦିଅ। ତ ମୁଇଁ ଇଥିରେ ନି କେଁ ଝୋଲ୍ ଟିକେ କରବାର୍ ଲାଗି ପାଏନ୍ ଦେମି, ନିହେଲେ ଏନ୍ତା କରି ବି ରୁଟିରେ ଖାଇ ପାରବେ, ବହୁତ ବଢ଼ିଆ ଲାଗ୍ସି। ଆଉ ବହୁତ ରାଗ। ସାଧାରେ ବି ରାଗ ବି କରବା ଯେ, ଯିଏ ରାଗ ଟିକେ ଖାଇ ପାରବା, ତାର୍ ଲାଗି। ତାପରେ ଖତମ୍। ଆଉ ଏଇଟା ମୁଁ ଟିକେ ଟେଷ୍ଟ କରୁଛେଁ। ପୁରା ବଢ଼ିଆ ଲାଗୁଛେ, ପୁରା ରାଗ କରୁଛେ। ଆଉ ଟିକେ ଚିନି ଦେମା, ଆଉ ଟିକେ ଲେମ୍ବୁ ଦେମା। ଲେମ୍ବୁ ତ ଆର୍ ଫାଲେ ଲେମ୍ବୁ ଦେଇଦେମା ବୋଲେ ବହୁତ ଲୋକ୍ ବି ଖାଇ ପାରବେ ସାଧାରେ ବି ଚଟନି ବାଗି। ଏ ଜହ କରି କରିଛେଁ। ତ ମିର୍ଚା ଚଟନି କେନ୍ତା ଲାଗଲା ଯେ ମତେ କମେଣ୍ଟ କରି କରି କହେବେ, ଆର୍ ଏନ୍ତା କରି ବନେଇ କରି ଖାଏବେ, ବହୁତ ଟେଷ୍ଟି ଲାଗ୍ସି, ଚଟପଟା ବି ଲାଗ୍ସି। ତ ମତେ ନି କେଁ କମେଣ୍ଟ କରି କରି ପଚରେଇଥିଲେ, ତୁମର୍ ଛୁଆ କେତେଟା ବୋଲିକରି। ତ ମୋର୍ ଛୁଆ ହଉଛେ ଦୁଇଟା, ମୋର୍ ଝିଅ ଦୁଇଟା, ଯେନ୍ଟା କି ଲୋପା ବଡ଼ ଆର୍ ମୁନି ସାନ୍, ଦୁଇଟା ଝିଅ ମୋର୍। ତ ଆର୍ ତାପରେ ଘରର୍ ତ ଆରୁ ଚାର୍ଟା ଛୁଆ ଅଛନ୍ ବୋଲେ ସବୁ ମିଶିକରି ଛଅଟା ଛୁଆ ଅଛନ୍ ଆମର୍।